ଜୁହାର ଦର୍ଶକ ବନ୍ଧୁ। ମହାମୁସ୍କିଲ ଘଟଣାଟେ ନେଇକରି ଆପଣମାନଙ୍କର ସାମ୍ନାରେ ମତେ ଆଜ୍ ଠିଆ ହେବାର୍‌କେ ପଡ଼ଲା। ଆଗରୁ ମୁଇଁ ଗୁଟେ ଜିନିଷ କ୍ଲିୟର କରିନେବାର୍‌କେ ଆପଣମାନକୁ ଚାହୁଁଛେ, ମୋର ପ୍ରିୟ ଦର୍ଶକ ବନ୍ଧୁ। ପ୍ରତ୍ୟେକ ଅଧ୍ୟାୟରେ କହିଛେ, ଯତ୍ର ପୂଜ୍ୟନ୍ତେ ନାରୀ ତତ୍ର ପୂଜ୍ୟନ୍ତେ ଦେବତା। କୌଣସି ମହିଳା ମା ମାନଙ୍କର ଇଜ୍ଜତ ଉପରେ ଦାଗ ଦେବାର ମୋର କର୍ତ୍ତବ୍ୟ ନୁହେସେ। ମୋର ଦ୍ୱାରା ଯଦି କେନ୍ସି ମହିଳା ମା ମାନଙ୍କର ଇଜ୍ଜତକେ ଆଘାତ ପହଞ୍ଚିଛେ, ମୁଇଁ ମଥା ପାତି କରି କ୍ଷମା ପ୍ରାର୍ଥନା କରୁଛେ। କିନ୍ତୁ କାଲିର ଗୁଟେ ଭିଡିଓରେ ଆମ୍ ଆଦମୀ ପାର୍ଟିର କିଛି କର୍ମକର୍ତ୍ତା ଯେନ୍ ପ୍ରକାରର କମେଣ୍ଟ କରିଛନ୍, ତୋର ମାଏଝିକେ ବିଜେପି ବାଲେ କେତେ ହଜାର ଟଙ୍କା ଭତ୍ତି ଦେସନ୍ ବୋଲିକରି, ମୋର ମାଏଝି ବି ଗୁଟେ ମହିଳା ହେ, ଯେନ୍ ମାନେ ହେ କଥା ଦେଇଛନ୍, ସେମାନେ ବି ଗୁଟେ ସୋସିଆଲ ମିଡିଆରେ କ୍ଷମା ପ୍ରାର୍ଥନା କରୁନ୍। ଆମେ ସବୁବେଲେ ମହିଳା ମା ମାନଙ୍କୁ ଇଜ୍ଜତ ଦଉଛୁ। ଆମର ଏ ପ୍ରକାରର କର୍ତ୍ତବ୍ୟ ନୁହେସେ, ସମସ୍ତଙ୍କର ଇଜ୍ଜତ ସମାନ ହେ। ଫେର୍ ଥରେ ପୁନରାବୃତ୍ତି କରୁଛେ ମୁଇଁ, ମୋର ଦ୍ୱାରା ଯଦି କୌଣସି ମହିଳା ମା ମାନଙ୍କୁ ତାହାକୁ ଦୁଃଖ ଲାଗୁଛେ କି ଆମର ଇଜ୍ଜତ ଉପରେ ଆଘାତ ହେଇଛେ ବୋଲିକରି ଯେନ୍ ମାନେ ଚିନ୍ତାଧାରା କରୁଛନ୍, ମୁଇଁ ମଥା ପାତିକରି ହାତ ଯୋଡ଼ିକରି କ୍ଷମା ପ୍ରାର୍ଥନା କରୁଛେ। ମହାମୁସ୍କିଲ ଘଟଣା କାଣା ହେଇଛେ, ଇହାଦେ ଚରିତ୍ରକେ ଆଏମା ମୋର ପ୍ରିୟ ଦର୍ଶକ ବନ୍ଧୁ। ଯେନ୍ ବ୍ୟକ୍ତି କହୁଥିଲା ଯେ ମୁଇଁ ଅପରାଜୟ ହେ, ମୁଇଁ ପରାଜିତ ନାଇଁ ହେ, ଆର୍ ଗୁଟେ ଜନମ ଲାଗବା ମତେ ହରାବାର୍‌କେ ବୋଲି, ଇଟା କାଣା ହେଇଗଲା? ଇତୁ କବିଙ୍କର ଗୁଟେ ଲିଖା ଅଛେ, କାଣା ହେଇଗଲା ସଜନୀ, କାଣା ହେଇଗଲା। ମହାମୁସ୍କିଲ ଘଟଣାଟେ ଘଟିଗଲା ମୋର ପ୍ରିୟ ଦର୍ଶକ ବନ୍ଧୁ। ନିଜେ ଯିଏ ଯାହାକେ ଉଚ୍ଚ ଶିକ୍ଷିତ ବୋଲିକରି ବିବେଚିତ କରୁଥିଲା, ଗୁଟେ ଆଇଏଏସ୍ କ୍ୟାଡରଟେ, ଭାରତର କେଡ଼େ ସୁନ୍ଦର ଚାକରିଟେ, ସରକାରୀ ଚାକରିଟେ ପାଇକରି ଆନ୍ନାର ଆନ୍ଦୋଳନରେ ନିଜକେ ସିଚୁଏଟେଡ କରେଇକରି ଦିଲ୍ଲୀର କ୍ଷମତା ଯେ ଅଧିକାର କଲା, ସେ ବ୍ୟକ୍ତି ଦିନ ଥିଲା ଯେ କହୁଥିଲା, ଗୁଟେ କ୍ୱାର୍ଟରର ମୋର ରହଣି ବସଣି ରହେବା, ମୁଇଁ କୌଣସି ପ୍ରକାରର ସରକାରୀ ବଙ୍ଗଳା ନାଇଁ ନେ। ସେ ବ୍ୟକ୍ତି ଇଟା ବି କହୁଥିଲେ ଯେ ଭିଆଇପି କାୟଦା ଦୂରୀଭୂତ କରାଯିବା, କୌଣସି ପ୍ରକାରର ସିକ୍ୟୁରିଟି ମୁଇଁ ନାଇଁ ନେ, ଜନତାର ଲାଗି ମୋର ଜୀବନ ଉତ୍ସର୍ଗୀକୃତ କରମି ବୋଲିକରି ଯେନ୍ ବ୍ୟକ୍ତି କହୁଥିଲେ, ଛାଡ଼, ଦିଲ୍ଲୀର ଜନତା ଠକି ନେଲେ। ମହାମୁସ୍କିଲ ଘଟଣାଟେ ହେଇଗଲା ମୋର ପ୍ରିୟ ଦର୍ଶକ ବନ୍ଧୁ। ଯେନ୍ ବ୍ୟକ୍ତି ମଦନୁ 7 କୋଶ ଦୁରିଆ ଥିଲା, ଦିଲ୍ଲୀ ଯାକି ଲୋକକୁ ମତୁଆଲ କଲା, ଛାଡ଼ ହୋ, ଠକି ନେଲେ। ଯେନ୍ ବ୍ୟକ୍ତି ଲାଞ୍ଚର 10 କୋଶ ଦୁରିଆ ଥିଲା, ନିଜର ଛୁଆର ମୁହେଁ ହାତ ଦେଇକରି କିରୁଆ କରିଥିଲା ଯେ ମୋର ଯେତେବେଲକେ ରାଜତ୍ୱ ଚଲବା, ଲୋକ ଫ୍ରି ବିଜଲି ପାଇବେ, ଘରେ ଘରେ ପାଏନ୍ ମୁଡ଼ଲେ ପଡ଼ବା, ମଦର ବନ୍ୟା ନାଇଁ ହେଇପାରେ ଦିଲ୍ଲୀ ରାଜେ। ମଦର ଘୋଟାଲା, 28,000 କୋଟିର ଘୋଟାଲାରେ ଦୋଷୀ ସାବ୍ୟସ୍ତ ହେଇକରି ଜେଲ ଭୋଗବାରକେ ପଡ଼ଲା, ଛାଡ଼ ହୋ, ଠକି ନେଲେ। ଯେନ୍ ଦିଲ୍ଲୀର ଲୋକ, ଦିଲ୍ଲୀ ହଉଛେ ଭାରତର ମକୁଟ, ପ୍ରତ୍ୟେକ ଶିକ୍ଷିତ ସମାଜର ଲୋକ ସେନୁ ବସବାସ କରୁଛନ୍। ଦିଲ୍ଲୀରେ ଲାଞ୍ଚ କୁଚ ନାଇଁ ଚଲେ। ଯେନ୍ଟା ଆମେ ଦେଖୁଛୁ, ଚାହୁଁଛୁ ଯେ ଯିଏ କି ପାର୍ଟିର ସୁପ୍ରିମୋ ହେ ବୋଲି ଦୁଇଟା ତିନିଟା ଷ୍ଟେଟରେ ତାକର ରାଜତ୍ୱ ଚଲୁଛେ, ସେ ଭଳିଆ ବ୍ୟକ୍ତିତ୍ୱକେ ଆଜକା ହାର ସ୍ୱୀକାର କରବାରକେ ପଡ଼ିଛେ। ହାର ସ୍ୱୀକାର କରବାରକେ ପଡ଼ିଛେ। ଉପମୁଖ୍ୟମନ୍ତ୍ରୀ, ମୁଖ୍ୟମନ୍ତ୍ରୀ, ଟୋଟାଲ ଲୋକ ହାରି ଯାଇଛନ୍। ମୁଇଁ ହାତ ଯୋଡ଼ି କରି ଆପଣମାନକୁ ଇ କଥା କହେବାରକେ ଚାହୁଁଛେ ମୋର ପ୍ରିୟ ଦର୍ଶକ ବନ୍ଧୁ, ରାଜନୀତିର ପଶା ଖେଲରେ ସବୁଦିନିଆ ଲୋକ କେହେ ନୁହେସନ୍, କେହେ ପଟ୍ଟା ନାଇଁ ପାଇ ରାଜନୀତିରେ ଯେ ଇ ରାଜେ ମୁଇଁ ସବୁଦିନର ରଜା ହେମି ବୋଲିକରି। ଇନୁ ରାଜତନ୍ତ୍ର ନାଇଁ ଚଲେ, ଇଟା ଗଣତନ୍ତ୍ର ହେ। ଇନୁ ଅମଲାତନ୍ତ୍ର ନାଇଁ ଚଲେ, ଯେନ୍ଟା କି ଜନତା ରୂପେ ଜନାର୍ଦ୍ଦନ ଆପଣମାନଙ୍କର ସାମ୍ନାରେ ମେଣ୍ଡେଟ ଦେଇଛନ୍, ଜନମତ ଦେଇଛନ୍, ସେ ଜିନିଷକେ ସ୍ୱୀକାର କରବାରକେ ପଡ଼ବା। ଆର୍ ଛାଡ଼ ହୋ, ଠକି ନେଲେ ବଲବାରଟା ଦିଲ୍ଲୀର ଜନତା ବି ଇହାଦେ ମୁକ୍ତ କଣ୍ଠରେ ଆପଣମାନେ କହୁନ୍, ଛାଡ଼ ହୋ, ଠକି ନେଲେ। ଯେନ୍ ଲୋକମାନେ 15-15 ବରଷ ତକ୍, 17 ବରଷ ତକ୍ ଆସନରେ ବସେଇଥିଲେ, ସେଟା ବି ଗିନିଜ ବୁକ୍ ଅଫ ୱାର୍ଲଡ ରେକର୍ଡରେ ନାଁ ରହିବାର କଥା ଯେ 70ରୁ 67ଟା ସିଟ୍ ଜିତିକରି ଦିଲ୍ଲୀ ଭଳିଆ ଭାରତର ମୁକୁଟ ଯେନ୍ଟା, ସେନୁ ଶାସନ ଗାଦିରେ ହେଇ ଜନତା ବସେଇଥିଲେ। କେନ୍ ପ୍ରକାରର ଦୁର୍ନୀତି ଦୁରାଚାର କରାହେଇଛେ, ସେଥିର ଉତ୍ତରଟା ପବ୍ଲିକ ଦେଇଛନ୍। ଆପଣମାନଙ୍କର ସାମ୍ନାରେ ରିଜଲ୍ଟ ଅଛେ। ସେ ଉପରେ ବି ଆପଣମାନେ ପଦେ କହୁନ୍ ଯେ ଛାଡ଼ ହୋ, ଠକି ନେଲେ, ଛାଡ଼ ହୋ, ଠକି ନେଲେ, ଦିଲ୍ଲୀର ଜନତା ଠକି ନେଲେ ଫଜରିୱାଲକେ। फर्जीवाल है, फर्जीवाल है। ଯେନ୍ ବ୍ୟକ୍ତି କହୁଥିଲା, ଯେନ୍ କଥା ବି କହିଛେ, କହେଲେ ତ ଇହାଦେ ଖଜୁରୀ ଗଛର କି ଗୁଣ ଗାଇବି, ମୂଳରୁ ପାହାଚ ପାହାଚ। ଆରମ୍ଭରୁ ଭାରତ ଜାତିର ଲୋକଙ୍କର ଗୁଟେ ଆସ୍ଥା ବିଶ୍ୱାସ ଥିଲା ନାୟକ ପିକ୍ଚରର ପୁନରାବୃତ୍ତି ହେବା। କିନ୍ତୁ ଶେଷକେ ପରିଣାମ କାଣା ହେଲା? ହେତୁ ବି ଇହାଦେ ମୁଠ ଟେକି କରି କହ, ଇଭିଏମର ଜାଲିଆତି ହେଇଛେ। ଇଭିଏମର ଜାଲିଆତି ଯଦି ହେଇଛେ, ତମର କେନ୍ତା 22 ଜଣ ଜିତିଛନ୍? ଯେନ୍ଟା ଜନମତ ଏ, ଜନମତକେ ସ୍ୱୀକାର କରୁନ୍, ଗର୍ବ ଆର୍ ଗୌରବର ବାହାରେ ରହୁନ୍ ଯେ ରାଜନୀତି କାହାରିର ବାପର ଜାଗିର ନୁହେଁ। ଲୋକ ଆଗକେ ବଢୁନ୍, ଗଣତନ୍ତ୍ର ଏ, ଲୋକଙ୍କର କହବାର, ଆନ୍ଦୋଳନ କରବାର ହକ୍ ଅଛେ, କିନ୍ତୁ ହୁଡ଼ା କୁଦା କରବାର ହକ୍ ଆପଣମାନକୁ କିଏ ଦେଇଛେ? ଇଟା ଆପଣମାନଙ୍କର ପରିଭାଷା ଏ କେଁ? ରାଜନୀତିର ପହଲା ସ୍ତରକେ ଆପଣମାନେ ନାଇଁ ଆସିକରି ଯେନ୍ ପ୍ରକାରର ଭାଷା ବ୍ୟବହାର କରୁଛନ୍ ଓଡ଼ିଶା ପ୍ରଦେଶରେ, ଇଟା ଆପଣଙ୍କର ପାର୍ଟିର ଭାଷା ବ୍ୟବହାର ଏ କେଁ? କାଲକେ ହେଇ ଜନତା ନିକେ ଉତିରବେ, କାଁ ବୋଲିକରି ମୁହଁ ଦେଖାବେ? ଯେନ୍ ଲୋକ 17 ବରଷ ତକ ଶାସନ କରିଥିଲା, ଆର୍ ଦିଲ୍ଲୀ ବାଗିର ଜନତାକେ ଅସତ୍ କଥା କହିକରି ଆଜକା କୁକୁର ହାରଲା ବାଗିର ହାର ପରାଜିତ ହେଇଛେ। ଛାଡ଼ ହୋ, ଠକି ନେଲେ। ଇହାଦେ ମୁଠ ଟେକି କରି କହୁନ୍, ଛାଡ଼ ହୋ, ଠକି ନେଲେ। ଆପଣମାନେ ଯେନ୍ଟା କରବେ ଭଲ୍ ଏ, ମୁଖ୍ୟମନ୍ତ୍ରୀ ଆଇଲେ ବିରୋଧ କରବେ, ଯାହା ଯାହା କରୁଛନ୍ ଭଲ୍ ଏ। କିନ୍ତୁ ଆମେ ଯେତେବେଲକେ କହି ନଉଛୁ ଚରଚର ହେଇଯାଉଛେ। ତମେ କରଲେ ପ୍ୟାର ଆର୍ ଆମେ କଲେ ବଲାତ୍କାର ଏ। ତମେ ଯଦି ପିଉଛ ପାର୍ଟି ଏ, ଆର୍ ଆମେ ପିଇଲେ ଭାଟି ହେଇଯାଉଛେ। ଯେନ୍ଟା ଜନମତ ଏ ସ୍ୱୀକାର କରୁନ୍। ଗର୍ବ ଯେତେବେଲେ ଗୁଟେ ମଣିଷର ହୃଦୟକେ ଚଢ଼ି ଯାଏସି, ଯେନ୍ ବ୍ୟକ୍ତି ମତେ ହରାବାରକେ ଆର୍ ଗୁଟେ ଜନମ ଲାଗବା ବୋଲିକରି କହୁଥିଲା, କେନ୍ତା ହିସାବେ ହାର ସ୍ୱୀକାର କଲା? ପାର୍ଟି ବି ଗଲା, ମାଟି ବି ଗଲା, ଆର୍ ତାକର ଭାଟି ବି ଗଲା। ଯେନ୍ ମଦ ଭାଟିର 28,000 କୋଟିର ଘୋଟାଲା କରିଥିଲେ, ସେଟା ତଦନ୍ତ ସାପେକ୍ଷ ଏ, ଆର୍ ତିହାର ଜେଲର କ୍ୱାର୍ଟର ମାନେ ରେଡି ହେଇଛେ। ଛାଡ଼ ହୋ, ଠକି ନେଲେ। ଏତକର ଠକ ଭଣ୍ଡର କଥା ବାହାରବା। ପ୍ରତ୍ୟେକ ରାଜନୀତି ଦଲର ମୋର ନେତା ମାନକୁ ହାତ ଯୋଡ଼ି କରି ମୁଇଁ ବିନୀତ ଅନୁରୋଧ କରୁଛେ, ରାଜନୀତିରେ ଯେନ୍ ମାନେ ଅଛନ୍, ଏଜୁକେସନାଲ କ୍ୱାଲିଫିକେସନ ସାର୍ଟିଫିକେଟ ଦେଇକରି ଆପଣ ମାନେ ଆପଏଣ୍ଟମେଣ୍ଟ ପାଇଁ ଜନତା ରୂପୀ ଜନାର୍ଦ୍ଦନର ଆପଣ ମନୋନୀତ ହେଇକରି ଯାଇଛନ୍। ପବ୍ଲିକ ଉପରେ ଯଦି ଅନ୍ୟାୟ କରବେ, ଅତ୍ୟାଚାର କରବେ, ହେଇ ପବ୍ଲିକ ସରକାର ପରିବର୍ତ୍ତନ କରି ପାରସନ୍। ଭାଗ୍ୟ ବିଧାତା ହଉଛେ ପବ୍ଲିକ। ଇ ପବ୍ଲିକର ଇନକମ ଟ୍ୟାକ୍ସ ପଇସାରେ ଚାକରିଆ ନୁ ନେଇକରି ରାଜନୀତିଆ ତକ ସମସ୍ତେ ଚଲୁଛନ୍। ମୁଡ ଉଠେଇ କରି ରାଜନୀତିଆ ମାନେ କଥା ନାଇଁ କହୁନ୍, କାଁ କରି ଆପଣ ମାନେ ଦରମା ପାଉଛନ୍ ଆଜ୍ଞା। ଆପଣ ଦରମା ପାଉଛନ୍, ଗସ୍ତ ଖର୍ଚ୍ଚ, ଫୋନ ଖର୍ଚ୍ଚ, ଇଲେକ୍ଟ୍ରିକ ଖର୍ଚ୍ଚ, କ୍ୱାର୍ଟର ଭଡା, ସରକାର ଆପଣଙ୍କୁ ଦରମା ଦଉଛେ, ଇ ପବ୍ଲିକର ଟ୍ୟାକ୍ସ ପଇସାରେ ଦରମା ପାଉଛନ୍। ଯେ କୌଣସି ରାଜନୀତି ଦଲର ନେତା ହଉ, ଶରୀର ଭିତରକେ ଯେନ୍ ଦିନେ ଘମଣ୍ଡ ଢୁକିଗଲା, ସେ ଦିନେ ଫର୍ଜିବାଲ ବାଗିର ଆପଣ ମାନେ ବି ତଲକେ ଉଲେଇ ଆଇବେ। କେନ୍ସି ପାର୍ଟିକେ ନିନ୍ଦା କରବାର ମୋର କର୍ତ୍ତବ୍ୟ ନୁହେସେ। ମୋର ଭିଡିଓ ମାଧ୍ୟମରେ ଯଦି ଆପଣ ମାନକୁ କିଛି ଦରଦ ହଉଛେ, ଇଥିର୍ ଲାଗି ଚ୍ୟାନେଲର ନାଁ ଏଟା ଦିଆ ହେଇଛେ ଆଜ୍ଞା, ସତ୍ କହେଲେ ଛାତି ଫାଟସି। ଯେନ୍ ମାନକର ଛାତି ଫାଟୁଛେ ସେମାନେ ହୁଡୁଛନ୍। ଆର୍ ମୁଇଁ ଏଟା କ୍ଲିୟର କରି ନଉଛେ ଆପଣ ମାନକୁ, ଯେନ୍ ଭାଷା ଆପଣ ମାନେ ଦଉଛନ୍, ଏଟା ଗୁଟେ ମଣିଷର କର୍ତ୍ତବ୍ୟ ନୁହେସେ, ଏଟା ମାନବିକତା ନୁହେସେ। ସମସ୍ତେ ଗୁଟେ ଗୁଟେ ପାର୍ଟିର ଅଣ୍ଡରରେ ରହିକରି, ଏଟା ଭାରତୀୟ ଆମେ ନୁହେସୁ, ଆମେ ସମସ୍ତେ ଦଳୀୟ ହେଇଗଲାନ। ଗୁଟେ ଦଲର ବିରୋଧରେ କହେଲେ ସେ ଦଲର ଲୋକମାନେ, କର୍ମକର୍ତ୍ତା, କାର୍ଯ୍ୟକର୍ତ୍ତା ମାନେ ହୁଡାକୁଦା କରୁଛନ୍। ଇଟା କେନ୍ ପ୍ରକାରର ରାଜନୀତିର ପରିଭାଷା ହେ? ଇଟାକେ ରାଜନୀତି ବୋଲା ଯାଏସି କେଁ? ଯଦି ଇଟା ରାଜନୀତି ହେ, ହେନ୍ତା ଘେଟିଆ ରାଜନୀତି କଲେ ବୋଲିକରି ଆଜ୍ ଅବସ୍ଥା କାଣା ହେଇଛେ? 56 ଗଣ୍ଡାର ଆୟୁ ନେଇକରି ଯେନ୍ ରାବଣ ହେଇଥିଲା, ତାର କୁକର୍ମର ଲାଗି ମାତ୍ର 14 ଗଣ୍ଡାରେ ଯେନ୍ତା ଧରାଶାୟୀ ହେଇଗଲା, ଅବସ୍ଥାଟା ହେନ୍ତା ହେଲା। ଛାଡ଼ ହୋ, ଠକି ନେଲେ। ଦିଲ୍ଲୀର ପବ୍ଲିକ ଠକି ନେଲେ ଫର୍ଜିବାଲକେ। ଆପଦା ପାର୍ଟି କହଲେ ସତ୍ କଥା ଇହାଦେ ଚିଉଛେ, ଆର୍ ତୋର୍ ମାଏଝିକେ 1000 ଟଙ୍କା ଭଡ଼ା ଦେମୁ ଡାକ୍ ବୋଲିକରି ଯେନ୍ ମାନେ କହୁଛ, ମୋର୍ ମାଏଝି ବି ଗୁଟେ ମହିଳା ଏ, ପୁରା କ୍ଷମା ମାଗବାର୍ କେ ପଡବା, ନାଇଁ ତ ମାନହାନି ଦାୟର କରାଯିବା। ମୁଇଁ ତ ସୋସିଆଲ ମିଡିଆରେ କ୍ଷମା ପ୍ରାର୍ଥନା କରି ସାରିଲିନ। ଆପଣ ମାନେ କହୁନ୍ ଯେ ଆମର୍ ପାର୍ଟିର ପରିଭାଷା ଏଇଟା ବୋଲିକରି। ଶେଷକେ ପଦେ ତ ଏଇଟା କହେମି ଆଜ୍ଞା, ଛାଡ଼ ହୋ, ଠକି ନେଲେ। ଜୟ ଶ୍ରୀରାମ, ମୋର ପ୍ରିୟ ଦର୍ଶକ ବନ୍ଧୁ।